ବାବୁ, ଯେହେତୁ ଆମେ ଆଜି ଗୋଟେ ଝିଅର ବା ନବଜାତ ଶିଶୁର ଏକୋଇଶିଆ ଉପଲକ୍ଷେ ଉଭୟ ସଂକୀର୍ତ୍ତନ ଦଳ ଆମର ଡୁଙ୍ଗରିପାଲି ଏବଂ ନୂଆଗାଁ ଆମର ଏଇ ଟିହିକିପାଲି ଗ୍ରାମରେ ଉପସ୍ଥିତ ଅଛୁ। ଆଉ ଆମର ଟିହିକିପାଲି ଗ୍ରାମଟା ଗୋଟେ କୀର୍ତ୍ତନିଆ ଜାଗା। ଆଉ ଏଇ ଗାଁରେ ତିନ୍ ତିନ୍ଟା କୀର୍ତ୍ତନ ପାର୍ଟି ଅଛନ୍। ଯେହେତୁ ଆମେ ବୈଠକ କୀର୍ତ୍ତନ କରି ଆସିଛୁ, ସେନ୍ତା ବୈଠକ ବାଗି କୀର୍ତ୍ତନ ଟିକେ ଯଦି କଲେ ଭଲ୍ ହେତା, କାରଣ ଯେନ୍ଟା କି ଜ୍ଞାନର ପରିପ୍ରକାଶକେ ବୈଠକ ବୋଲିକରି କୁହାଯାଏ। ସେନ୍ତା କିଛି ଜ୍ଞାନ ଦେଇକରି ଯିମା, କିଛି ଜ୍ଞାନ ନେଇକରି ଯିମା। ସବୁ ଜିନିଷ ତ ସମସ୍ତଙ୍କର ଦ୍ୱାରା ନାଇଁ ହେଇପାରେ। ଯେନ୍ ଜିନିଷ ବି ନାଇଁ ଜାନିଥିମୁ, ଆଜ୍ଞା ମାନେ କହିଲେ ସେ ଜିନିଷ ଆମେ ଶିକ୍ଷା ବି କରିପାରମୁ, ଆଉ ଯେନ୍ଟା ବି ଆମର ଗୁରୁମାନେ ଦେଇଛନ୍, ଆମେ ସେ ଜିନିଷକେ ଶିକ୍ଷା ଗ୍ରହଣ କରି ବି ପାରମୁ। ଆର୍ ଗୁଟେ କଥା, ଇତାର ପରେ ନେକ୍ସଟ ପ୍ରୋଗ୍ରାମ ଇ ଗାଁନ 17 ତାରିଖ, ଇଟା ଆମର ସେମି ଫାଇନାଲ ରାଉଣ୍ଡ ଚାଲିଛେ, ସେଟା ରିତୁ ସୁନା ସାଙ୍ଗେ ଫାଇନାଲ ରାଉଣ୍ଡ ହେବା, ନାଇଁ କେଁ? ହେଥିର୍ ଲାଗି ଟିକେ ସ୍ଲୋ ବି ଯିବାର ପଡବା। ସମାନ ହେଲେ ଟିକେ ଯୁଦ୍ଧ କରବା ଲାଗି ଇଚ୍ଛା ଲାଗ୍ସି, ନାଇଁ କେଁ? ଆର୍ 25 ବର୍ଷିଆଟାକେ ଆର୍ କି 5 ବର୍ଷିଆଟାକେ ଯଦି ସମାନ କରମା ବୋଲେ କେବେ ସମାନ ନାଇଁ ହୁଏ। ନିଜେ ସେମାନେ ବି ସରେଣ୍ଡର କରିଛନ୍ ଯେ ଇ ଜାଗାରେ 17 ତାରିଖ ଆମେ ରିତୁ ସୁନା ସାଙ୍ଗେ କୀର୍ତ୍ତନ କରମୁ, ହେଥିର୍ ଲାଗି ଟିକେ ବଞ୍ଚେଇ କରି କୀର୍ତ୍ତନ କରୁଛୁ। ଭଲ୍, ଆମେ ବି ତ ସେଟା ନାଇଁ ଖରାପ ଭାବବାର ନାଇଁ। କିନ୍ତୁ ଟିହିକିପାଲି ଏନ୍ତା ଗୁଟେ ଭାଗ୍ୟଶାଲୀ ଗାଁ ଏ ଯେ ଆଜି ବର୍ତ୍ତମାନ 8 ତାରିଖରେ ରିତୁ ସୁନାର ଗୁରୁକେ ଦେଖିଛନ୍, ଆର୍ 17 ତାରିଖ ତାଙ୍କର ଶିଷ୍ୟକେ ଦେଖିବେ। ଇଟା କେତେ ସୌଭାଗ୍ୟର କଥା ଜାନିଛ ତ ଭଉଣୀ? ଆଜ୍ ଗୁରୁକେ ଦେଖିଛନ୍, 17 ତାରିଖ ଚେଲାକେ ଦେଖିବେ। ନେ। ମୁଇଁ ତମକୁ ତ ନାଇଁ ପଚରେ ଯେ ତମେ କଥାବାର୍ତ୍ତା କହେବ କି କାଣା ବୋଲିକରି। କଥାରେ ଅଛେ ବାବୁରେ, ଯାହାର ଖାଇ ତାର ଗାଇ ବୋଲଛନ୍। ଯାହାର ଖାଇବ, ତାର ନିଶ୍ଚୟ ଟିକେ ନା ଟିକେ ହେଲେ ଗାଇବ। ଆର୍ ଯଦି ନାଇଁ ଗାଇଲେ କାମ ସଞ୍ଜୟ ଜଗନି। ଏତେ କହିନେଲାନ ବାବୁ, ଆର୍ କାଣା କହିମି? ଆମର ଭଉଣୀ କହିଲେ, 25 ବର୍ଷିଆ ଆର୍ 5 ବର୍ଷିଆ, ଆମେ ମାନଲୁ, 25 ବର୍ଷିଆ ଆର୍ 5 ବର୍ଷିଆ, ହେତେବେଲେ 17 ତାରିଖ ଯେତେବେଲକେ ହେବ, କେନ୍ ଆଡୁ ଛୁଆ ଛୁଆ ହେରେ ହେଲୁ? ହେଁ? ଗୁଟେ ବକରନା ଖାଇଲାଟା ଆର୍ ଗୁଟେ ଗୁରସ୍ ପିଇଲାଟା ବଲ। ନାଇଁ କେଁ? ଇଠି ବକରନା ଲାଗଲାଟା ଥିବା, ଆର୍ ସେଠି ଗୁରସ୍ ପିଆଟା ଥିବା। ଦୁଇ ଜଣ ଯେନ୍ ଆସବେ। ଆମର ଭଉଣୀ କହିଲେ ମତେ ଯେ ଷଷ୍ଠୀ, ଦ୍ୱାଦଶ, ଆଉ ଗୋଟେ କାଣା କହୁଥିଲେ? ପଞ୍ଚମୀର କହିଥିଲେ। ଭଉଣୀ, ଇ ଜିନିଷ ତ ସମସ୍ତେ ଜାନିଛନ୍। ଇ ଜିନିଷ କେ କାଁ କରି ପଚରଉଛ? ଆର୍ ଯଦି ଇ ଜିନିଷ କେ ପଚରାବାର କେ ଚାହୁଁଛ, ପ୍ରକୃତରେ ଯେତେବେଲେ ଷଷ୍ଠୀ ପୂଜା କରାଯାଏସି, କେଉଁ ଭଗବାନଙ୍କୁ ପୂଜା କରାଯାଇଥିଲା? ଇ ଜିନିଷ ଟା ମତେ ବୁଝାବ ତ। ଆର୍ କୀର୍ତ୍ତନ, ସଂକୀର୍ତ୍ତନ୍ୟ, କୀର୍ତ୍ତନ ମଣ୍ଡଳ, ନାମଯଜ୍ଞ ମଣ୍ଡଳୀରେ ଯେଉଁ ସ୍ଥାନରେ ମୋର ସାଙ୍ଗେ ପଡ଼ିଥିବ, ସେଠାନେ ମତେ ପଚରାବ। ଆର୍ ଯଦି ନାଇଁ ଜାନି, ବୋଇଲେ ଘରକେ ଘା ଯିବ ଗୋ, ବୁହାନ୍ ଦେଇନେମି, ଧରିକରି ଆଇବ। ଆଇନ ଢିଲ ବଲତ ୟୁଟ୍ୟୁବର ସାମ୍ନା ଥି। ହେଟା ମୁଇଁ ହେତେ ମୂର୍ଖ ନୁହେଁ ଯେ ନାଇଁ ଢିଲି। ଜାନଲ କି? ଏଟା ଯେନ୍ତା କି ବାବୁ, ଏକସିଆ କରଲେ କି ଗୁଟେ ନବଜାତ ଶିଶୁର ଅନ୍ନପ୍ରାଶନ କରଲେ, ସତ୍ୟନାରାୟଣ ପୂଜା କାଁ କରି କରାଯାଏସି, ଆର୍ ଅଲଗା ପୂଜା କରା ନାଇଁ ଯାଏ। ଇ ଜିନିଷ କେ ଯଦି ତୁମର ଧ୍ୟାନ ଥି ଅଛେ, ନୁରି କରି ଦେଖବ। ଯେ ହେଟା ବି ମନେ ରଖବ ଯେ ହେନ୍ତା ଜିନିଷ ମାନେ କିଛି ନା କିଛି ଗୋ ଭଉଣୀ କାମ ଦେବା। ଆରେ ଯେତେ ବି କୀର୍ତ୍ତନ କରୁଛ ତମେ, ଇହାଦେ କହୁଥିଲ ଆମେ ଗୀତ ଗାଇ ଗାଇ କରି ଗଲେ ଆମରଟା ଫେମସ ହେବା। କେଁ ହେଲା ଫେମସ ହେଲା? ଆମେ ସେଟା ଅମାନତି ନାଇଁ କରବାର। ହେଁ? ନାଇଁ, କାଁ କରି କଲା ବନ୍ଦ କର ବୋଲିକରି କହେମା? ସେଟା ନାଇଁ କହ। ଜାନଲ କି ନାଇଁ? ସମ୍ବଲପୁରୀର ମାର୍କେଟ ଚଲେଇ ଜାନିଛ, କିନ୍ତୁ କିଛି ନା କିଛି ଭଗବାନଙ୍କର ବି ଜ୍ଞାନ କେ ନିଅ ଯେ ସେ କୀର୍ତ୍ତନର କିଛି ନା କିଛି ଗୁଟେ ମୁକ୍ତି ହେବା। ହେନ୍ତା। ମୋର୍ ନାନୀ ନିଜେ କହେଲେ ଯେ ଗୋଟିଏ ପାର୍ଟି ଆଲୋଚନା କଲେ ଆଉ ଗୋଟିଏ ପାର୍ଟି ସମାଲୋଚନା କରବେ ବଏଲେ, ଆର୍ ମୁଇଁ କହେଲି ଯେ ହିଜି ଗଲେ। ହେଁ? ମୁଇଁ କାଣା କହେଲି ଯେ ଗୁଟେ ବାଳକ କିମ୍ବା ବାଳିକା ଜନ୍ମ ଦିନ ଠାରୁ 5 ଦିନରେ ପଞ୍ଚୁଆତି, 6 ଦିନରେ ଷଷ୍ଠୀ ପୂଜା ଏବଂ 10 ଦିନରେ ବାଳଗୃହ ଉପଦ୍ରବ, ଆଉ 21 ଦିନରେ ଏକୋଇଶିଆ କରସନ୍। ଯଦି ଜାନବ ନାନୀ, ପଞ୍ଚୁଆତିନୁ ଟିକେ ଟିକେ ଆସୁଥିବାର କଥା ବୋଇଲେ। ତାପନେ ପହେଲା ନାଇଁ ଜାନି, ଆର୍ ଆମକୁ ବୋଲୁଛନ୍ ନାଇଁ ଜାନି ବୋଲେ ନାଇଁ ଜାନି ବୋଲ ବୋଲି କରି। ଟିକେ ଧରି ନେଲେ ରାଧା ଜନ୍ମ, ସେଟା ପରେ ଖାତା ଖୁତି ଦେଖି ଦୁଖା କରି, ଆର୍ ଆମକୁ ଫେର୍ କହୁଛନ୍ ଯାହାର ଖାଇବ ତାର ଗାଇବ। ଆଉ ଆର୍ ଗୁଟେ କଥା କହିଲେ ମୋ ନାନୀ, ଯେ ଆଜ୍ ମୁଇଁ ଗୁରୁ ପଡ଼ିଛେଁ ଆର୍ 17 ତାରିଖ ଶିଷ୍ୟ ପଡ଼ବା ବୋଇଲେ ଅତକା କାଣାଟା ହେବା? ଗୀତ୍ ଗାଏମୁ, ନାଚମୁ, ଯାହା ଜାନବେ ବାହକ ମାନେ ବଜାବେ, ଏନ୍ତା କଥାବାର୍ତ୍ତା ଗୁଡ଼ା ହେବା, ପଇସା ଧରମୁ ଆର୍ ପଲାମୁ, ଆର୍ କାଣା ହେବା? बोल वृंदावन बिहारी लाल की। जय। बोल भाई प्रेम से। राधे श्याम। ଆଜ୍ଞା ମାନକର ହେ ଗୀତ ନାଇଁ ଗାଇବାର କଥା, ହେ ଗୀତ ମାଧ୍ୟମରେ ଆମେ ତ ନାଇଁ କାଟି ଗୀତ, ଫିର ବି ସେ ଭାଇ ମାନକର ଲାଗି, ଆଜ୍ଞା ମାନକର ଲାଗି ଟିକେ ହେଲେ ଗାଇଦେମା। ଭଲ୍ ଯଦି ପାଉଛୁ, ଏ ରାଧା ଭଲ୍ ପାଉଥିବୁ। ଧୀରେ, ଧୀରେ। ମୋର୍ କସମ ଖାଇଛୁ, ଏ ମତେ ଧୋକା ନାଇଁ ଦେବୁ ରେ। ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ମଥୁରା, ମଥୁରା ରେ, ପଲେଇ ଗଲେ ହେତ୍କେ ଜାନୁଥିବୁ। ଭଲ୍ ଯଦି ପାଉଛୁ, ଏ ରାଧା ଭଲ୍ ପାଉଥିବୁ। ଭଲ୍ ଯଦି ପାଉଛୁ, ଏ ରାଧା ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ। ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ ରେ। ମଥୁରା, ମଥୁରା, ପଲେଇ ଯିମି ହେତ୍କେ ଜାନୁଥିବୁ। ମଥୁରା, ମଥୁରା ରେ, ପଲେଇ ଗଲେ ହେତ୍କେ ଜାନୁଥିବୁ। ତମେ ମନ ରାଧା କୃଷ୍ଣଙ୍କୁ କାଣା କହୁଛନ୍? କାଣା କହୁଛନ୍? ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। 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 ସପନ୍ତି ଜୀବନ୍ତି ଅଛୁରେ ରହିଥିବି ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। ଭଲ୍ ଯଦି ପାଉଛୁ, ଏ ରାଧା ଭଲ୍ ପାଉଥିବୁ। ଭଲ୍ ଯଦି ପାଉଛୁ, ଏ ରାଧା ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ। ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ। ମଥୁରା, ମଥୁରା, ପଲେଇ ଗଲେ ତୁଇ ଭି ଜାନୁଥିବୁ। ମଥୁରା, ମଥୁରା, ପଲେଇ ଗଲେ ହେତ୍କେ ଜାନୁଥିବୁ। बोल वृंदावन बिहारी लाल की। जय। बोलो प्रेम।